ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କରି ରଖୁନ୍। ଏଟା ବାବୁର ଚ୍ୟାନେଲ୍ ଶାଶ୍ୱତ ପଣ୍ଡା ଭଲ୍କେ ସ୍ୱାଗତ। ଆଉ ସେ ତ ନାଇଁ ନ, ସେ ହେଟା ଷ୍ଟୋରି କରିକି ପଠେଇଦବ ବୋଲିଛି। ଫୁଲ୍ ଗଛ୍ ମାନେ ଯେ ଜଗେଇଛି ମା, କେନ୍ତା ହେଲାନ ବୋଲି ପଚରିଛେ, ଦେଖାମି କେନ୍ତା ହେଇଛେ ଯେ। ଫୁଲ ଟିକେ ଆଉ ଗୁଟେଟା ଯେନ୍ କଢ଼େଟା ଥିଲା ଫୁଟଲାନ, କେନ୍ତା କେନ୍ତା ହେଇଛେ ଦେଖଉଛେ। ଏଇଟା ଦେଖୁନ୍, ଏଇଟା ସେବତୀ ଗଛ ଲଗେଇବାରଟା ଦେଖେଇଥିଲା। ଏଇଟା ଫୁଟି ଗଲାନ ସବୁ, ଆଉ ଯାହା ଯାହା ଟିକେ କଡ଼ କଡ଼ ଥିଲା ସବୁ ଫେର୍ ଫୁଟି ବସଲାନ ଏଇଟା। ଆଉ ଏଇଟା ତ ପୁରା କଢ଼ ଥିଲା ଯା, ଏଇଟା ବି ଫୁଟି ବସଲାନ ଏଇଟା। ଆଉ ହେଟା ଯେନ୍ ଫୁଟିଥିଲା ଫୁଲଟା ଛୁଆନେ ଅଧା ଛିଡ଼େଇ ଦେଇଛନ୍। ପାଖେ ପାଖେ ଛୁଆମାନେ ଅଛନ୍, ଛିଡ଼େଇ ଦଉଛନ୍। ଏଇଟା ବାପା, ଏଇଟା ପାଣି ତ ଆସୁଛି ଆମର୍, ଏଇଟା ପାଣି ଦଉଛନ୍। ପାଣି ଆସୁଥିଲା ମାନେ ଆମେ ପାଣିଟା ମେନ୍ ଦେସୁଁ ପଛେ। ତାର୍ ଆଗରୁ ଯଦି ଆସି ଯାଇଥିଲେ ବାରିକେ ତ କୁଡ଼ା କେଞ୍ଚା କରସୁଁ। ସେ କରସନ୍, ମୁଇଁ ଆଉ କେନେ କରସି? ଦୁଇ ବାପ୍ ପୁଅରୁ ଯେ ହେଲେ ଯେନ୍ଟା ସେମାନେ କଥାବାର୍ତ୍ତା ଲାଗିଥିସନ୍, କରସନ୍। ଇଆଡ଼େ ବି ପାଣି ଏଇଟା ମୁଇଁ ଦେଇ ସାରିଲିନ, ଯେନ୍ ଯେନ୍ଟା ଦେବାର୍ କଥା ଏଇଟା ଦେଇ ଦୁଆ ସାରିଦେଲିନ। ଏଇଟା ଏଇଟା ଦେଖୁନ୍, ଏଇଟା ସପୁରୀ ପଣସ୍, ଆଉ ଏଇଟା ହଲ୍ଦି ବି ଦେଇଥିଲେ। ସବୁଆଡ଼େ ଏଇଟା ପାଣି ପୁଣା ଟିକେ ଦେଇ ଦେଇଛେଁ। ଟିକେ ଭଲ୍ ଭଲ୍ ଦିସ୍ଲାନ, ପାଣି ପୁଣା ଟିକେ ସଫା କରି ଦେଲିନ ଯେ। ଯେତେ ଦେଇଥିଲି ଅଦା ଗଛ ସବୁ କୁକୁର୍ମାନେ ମାଡ଼ି ମୁଡ଼ା କରି ଗାଡ଼ ଖୁଡ଼ିକି ଶୁଇକରି ଦେଲେ ଇଆଡ଼୍ ସିଆଡ଼୍। ଏଇଟା ଗୁଟେ ଗଛ ଭଲ୍ ହେଇଛେ, ଦେଖମା କେବେ କୁଡ଼ି କୁଡ଼ାକି କେତେ ବାହାରବା ଯେ। ଏଇଟା ସବୁ ସିଆଡ଼େ ପାଣି ପୁଣା ଛିଣ୍ଟି ସାଇଲି, ଏଇଟା ପାଇପ୍ଟା ଇନେ ଲଗେଇ ଦେଇଛେଁ ମିର୍ଚା ବାଇଗଣ ଗଛ ଏଇଟା। ଆଉ ଟିକେ ସୁଟିଂ କରିଦଉଛେଁ। ସିଆଡ଼େ ସବୁଆଡ଼େ ପାଣି ଦେଇ ସାଇଲିନ। ମୁଇଁ ଗୁଟେ ସାଇଡ଼୍ ଦେସି ଆଇଲେ, ଆଉ ସେମାନେ ବାପୁ ପୁଅ ସିଆଡ଼େ ଯାଏସନ୍, ମୁଇଁ ଇଆଡ଼େ ଆଏସି। ଦେଖୁନ୍, ଏଇଟା ସବୁଆଡ଼େ ଏଇଟା ପାଣି ପୁଣା ଦେଇ ସାରିଛନ୍, ସିଆଡ଼େ ଯାଇଛନ୍ ଦେଇ, ସବୁଆଡ଼େ ପାଣି ଦେଇ ଦେଇଛନ୍। ପାଣି ଆଇଲା ବେଳେ ଆଇଲା କି ଆଉ ଆମେ ପାଣି ଦେସୁଁ, ଯେନ୍ ଯେନ୍ ଆଡ଼େ ପାଣି ଦରକାର ଥିବା। ଏଇଟା ଫୁଲ୍ ଗଛ ଜଗେଇଥିଲା ଯେନ୍। ଇ ବାଇଗଣ ଗଛ ଟିକେ ଗୋ ଦେଲେ ଯାଇକରି ମାଟି ମୁଟା ଦେଖ କେନ୍ତା ଦିଶୁଛେ, ଭଲ୍ ନାଇଁ ଦିଶୁ। ଏଇଟା ବିନ୍ସ ଗଛ ବି କେଞ୍ଚବା ଥିଲା ଯେ, ଆଜି ପାଣି ଦେଇଛନ୍ ଆଉ 2 ଦିନ ଯାଉ ବୋଲଛନ୍। ହେଟା ଲାଇନ୍ ଆଉ ଏଇଟା ଦୁଇ ଲାଇନ୍, ଏଇଟା ଦୁଇ ଲାଇନ୍ ଦେଇଛନ୍। ଏଇଟା ପାତଲଘଣ୍ଟା ଗଛ, ଜଲ୍ଦି ଜଲ୍ଦି ପାଣି ଦିଆ ନାଇଁ ଲାଗେ ଏଇଠି, 2 ଦିନ 4 ଦିନ ଏଇଟା ଦେସି। ଏଇଟା ଯେନ୍ ଘିନି ଆଣିଥିଲା ଗଛ ତ, ଏଇଟା ମରିଯିବା କାଏଁ ବୋଲିକି ନାଇଁ ଜଗେଇଥିଲୁ, ଏଇଟା ଫେର୍ ପାଉଁରିଛେ ତ ଦେଖମା। ପାତଲଘଣ୍ଟା ଲାଗି ବୋଲି ଏଇଟା ଜାଗାଥି ପାଣି ଦେଇଛନ୍, କେଞ୍ଚା କୁଞ୍ଚି କରବେ। ବାଇଗଣ ଗଛକେ ଟିକେ ଇଆଡ଼ଟା ଯତନ କରିଦେମା। ଆଉ ବଞ୍ଚି ଯାଇଥିଲା ବାଇଗଣ ଗଛ, ଅଧିକା ହେଇଥିଲା ଯେ ଏନେ ଦେଇଥିଲି। ସେ ବି ଆଡ଼େ ପାନିଟା ଦେଇଦେମା ଇହାଦେ ପାଇପ୍କେ। ସେ ବି ଭଲ୍ ଫଳୁଛେ। ଏଟା ଫୁଲ୍ ଗଛ୍ ବି ଏନେ ଦେଇ ଦେଇଛେଁ, ଫୁଟିଛେ, ଭଲ୍ ଫୁଟିଛେ। ଆଉ ସେ ବି ବଢ଼ିଆ ଫଳିଛେ, ଦେଖୁନ୍। ଖାଉଛୁଁ ଆମେ, ଅସୁବିଧା କିଛି ନାଇଁ ହେବା। ପାଖ ପଡ଼ିଶାମାନଙ୍କୁ ବି ଦେଇ ହଉଛେ ବି। ତୁଳିଲେ କେତେବେଳେ, ବହୁତ ଦିନ ତ ତୁଳିକି ରାନ୍ଧଲୁନ, ବହୁତ ଜଣକୁ ଦେଲୁନ। ମାଟି ଆଣିକି ଦଉଛନ୍, ପାଣି ଟିକେ ରହିବାର ସୁବିଧା ନାଇଁ ଥିଲା ଏଇଟା। ମୁଇଁ ହାତେ ହାତେ ଏଇଟାକେ ସାଇଜ୍ କରିଦେସି। ଆମେ ଯିଏ ଯେନ୍ କାମଟା ପାରସୁଁ, ଯାର୍ ଦ୍ୱାରା ଯେନ୍ଟା ହେସି ସମସ୍ତେ କରସୁଁ, ତିନି ଜଣ ମିଶିକିରି। ଏଇଟା ଦେଖୁନ୍, ମାଟି ଆଣିକି ଦେଇଦେଲେ, ଆଉ ଚାରି ତରାକେ ଏଟା ଗୋଲ୍ କରିଦେଇଛେ ଏନ୍ତା କରି। ଆଉ ଖତ୍ ଡଲେ ଆନଲେ ଏନ୍ତା କରି ଏତ୍କି ଦୂର୍ ଯାକେ ଏନ୍ତା କରି ଦେଇଦେଲେ ଭିତର୍ ଆଡ଼ୁ ବୋଇଲେ ଠିକ୍ ହେବା। ଖତ ଦେବ କାଁ ଇଥେନ୍? ହଁ, ଆଣ। ଖତ୍ ଆଣୁଛନ୍। ଖତ୍ ଦେଇଦେମା ଏଥି। ମଝି ଦିଅ ଯେ ମୁଇଁ ଗାର୍ କରିଦେମି, ଚାରି ତରା ଦେଇଦେମି। ହଁ। ଦୁଇ ଆଡ଼ୁ ସେଫ୍ଟି ହେଇଗଲା। ଇହାଦେ ମଝି ମଝି ପାଣି ଆଣିକି ଦେଇଦେମି ଯାଉଛେଁ। ଦେଇ ତ ଥିଲି ପାଣି, ଫେର୍ ଆଉ ଥରେ ଦେଇଦେମା ପାଣି ବାଲ୍ଟି। ଏଟା ପାଣି ବାଲ୍ଟି ଆଣିଛେଁ, ଦେଇଦେମି ଏଥି। ଇଟାର୍ କାମ୍ ସରଲା। ଇଟା ମଝି ମଝି ଖାଲି ପାଣି ଆଣିକି ଦେମି, ଆଉ କିଛି ନାଇଁ। ଆଉ କେନ୍ତା ଲାଗ୍ଲା ଯେ ଆମର୍ ବ୍ଲଗ୍ କହେବେ। ଆମେ ବେଶୀ ଟାଇମ୍ କାମ ନାଇଁ କରୁଁ, ଆଏସୁଁ କିଛି ଟାଇମ୍ ଏନ୍ତା ଯତନ୍ କରିକି ଯାଏସୁଁ, କମ୍ କମ୍ ଟାଇମ୍। ଆଉ ପାଏସୁଁ ଡେଲି ଗୁଟେ ଯୁଡ଼େ ତରକାରୀ। ଇହାଦେ ଶାଗ ଗୁଟେ ପ୍ରକାର ସିଓର ନେମି। ଧନିଆ ପତର୍ ବି ନାଇଁ ଘିନବାର୍ ଆମେ, ଝୁଲେର୍ ନାଇଁ ଘିନବାର୍। ଅମୃତଭଣ୍ଡା ତ ସବୁଦିନ୍ ଥିସି, କଦେଲ୍ କେଭେ କେନ୍ତା ଛାଟ ଫେରା। ଆଉ ସେ ବି ଇହାଦେ ଡେଲି ବଏଲେ ବି ବାହାରବା, ଡେଲି ଆଉ ଖାଇବାର୍ ଲାଗି ଭଲ୍ ଲାଗ୍ବା କାଏଁ? ହେଥିର୍ଲାଗି ଆଉ ସବୁ ପ୍ରକାର ଶାଗ ଅଛେ, ମୂଳା ଶାଗ ଅଛେ, ପାଳଙ୍ଗ ଶାଗ ପୁଖରା ହେଇ ବସଲାନ। ପିଆଜ୍ ଶାଗ ବି କାଟିଥିଲୁଁ, କାଲି ଦେଖାମି, କାଟ୍ଲା ପରେ ବି ଫେର୍ ବଢ଼ିଗଲାନ। ଏନ୍ତା ସବୁ ପ୍ରକାର ଟିକେ ଟିକେ ମିଲ୍ସି। ଆସିକି ଆମେ ଅଧା ଘଣ୍ଟା ଟାଇପ୍ର ହେନ୍ତା କରସୁଁ, ବେଶୀ ଟାଇମ୍ ନାଇଁ କରୁଁ। ଆଉ କେନ୍ତା ଲାଗୁଛେ ଭିଡ଼ିଓ ଯେ କହେବେ, ଆଉ ଆମର୍ ପ୍ରୋସେସ୍ଟା ଠିକ୍ ରହୁଛେ କି ନାଇଁ ଯେ ବି କହେବେ। ଆଉ ଦେଖବେ ଆପଣମାନେ ଯେତେବେଳେ କେଭେ କେଭେ ଦିନେ ଦିନେ ବାରିକେ ନାଇଁ ଭି ଆସୁଁ, ଟାଇମ୍ ନାଇଁ ପାଇଲେ। ଘରର୍ କାମ ଥିଲେ ମୁଇଁ ତ ନାଇଁ ଆସେ, ବାବୁ ଆଏସନ୍, ବାବୁ ନାଇଁ ଥିଲେ ତାର୍ ବାପା ବି ଖାଲି ଆସିକି ପାଣି ଦେଇକି ବି ପଳାସନ୍। ହେଥିରେ ବି ଖାଇବାକେ ମିଳୁଛେ ଆମକୁ। ବାରି ଟିକେ ଥିଲେ ଟିକେ ହାତ ଗୋଡ଼ ହଲେଇଲେ ଆମର୍ ଏକ୍ସରସାଇଜ୍ ବି ହଉଛେ। ଆମେ ମେନ୍ ଷ୍ଟାର୍ଟ କରିଛୁଁ ଏକ୍ସରସାଇଜ୍ରୁ। ମାଟି ସାଙ୍ଗେ ଲାଗ୍ବ, ଦେହଟା ମାଟି ସାଙ୍ଗେ ଲାଗଲେ ସୁସ୍ଥ ରହେବା। ଆଉ ଏକ୍ସରସାଇଜ୍, ଘରେ ଏକ୍ସରସାଇଜ୍ ନାଇଁ କଲେ ବି ମାଟି ସାଙ୍ଗେ ଟିକେ ଏକ୍ସରସାଇଜ୍ କଲେ ଖାଇବାକେ ମିଳବା ଏକ।